ସାଙ୍ଗମାନେ, ଆଉ ଗୁଡ୍ ଇଭିନିଂ। ଆଉ ଏବେ 8ଟା ବାଜୁଛି। ଆଉ ଦେଖନ୍ତୁ, ଏବେ ଦେଖେଇବି ଆପଣମାନଙ୍କୁ କରମା ପୂଜା ଆଜି ଆମର କେମିତି କରାଯାଏ, କେମିତି ହୁଏ, ଆଉ କେନ୍ଟା କରମା ଗଛ କେମିତି ଥାଏ, ଏଟା ଆପଣ ଦେଖିପାରିବେ। ଦେଖନ୍ତୁ, ଏଇପଟେ ଅଛନ୍ତି ଭାଇମାନେ, ହାଇ କରିଦିଅ। ଦେଖନ୍ତୁ, ଏଠି ଅଛନ୍ତି ଭାଇମାନେ। ଏବେ ମୁଁ ଦେଖେଇବି, ଚାଲନ୍ତୁ। ଆଉ ଭିଡ଼ିଓକୁ ଲାଇକ୍ କରିବେ, ସେୟାର କରିବେ। ଆଉ କେମିତି ହୁଏ, କେମିତି କରାଯାଏ, ଏଟା ଦେଖେଇବି ଭିଡ଼ିଓରେ। ଆଉ କରମାକୁ ଚାଲନ୍ତୁ ଆଗେ ବଢ଼ିବା। ଇଏ ବନିଏ ଧର ଇଲାରୁ ଡାଳ। ଶିବୁର ମାସେ ଧରବ କହିବ, ମୁଇଁ ପଚରେଇବି ଯେ। ଡାକ୍ତର ମା କେବେ ନାଇଁ ଆନଲୁ? ଆମର ବନ୍ଧ କହୁଛନ୍, ହଁ। ଏ ବାବୁ, ହଁ। ତୁଇ ତରେ ଯାଉଛୁ ଯଦି କରମ ରଜା, କରମ ପାସ୍କେ ତୁମର ଜଣେଇବାକେ। ହଁ, ତୁମର ଗୁହାରିଟା ଜଣେଇବାର୍ ଲାଗି। ହଁ। ହେଲେ ମୋରଟା ବି ଟିକେ ଜଣେଇ ଦବୁ ରେ ବାବୁ। ହଁ। ଦେଖୁଛୁ ମୁଇଁ ଏଡ଼େ ବଡ଼ ବନ୍ଧ, ମୋରଟି କେହି ଚିଡ଼େଇ ଚିରଗୁଣିଠୁ ଧରିକେ ପଶୁ ପକ୍ଷୀଠୁ ଧରିକରି ମଣିଷଠୁ ଧରିକରି କେହି ମୋର୍ ପାଣି ଆଉ ଖାଇ ପାରବାର୍ ନାଇଁ। ଖାଇ ପାରବାର୍ ନାଇଁ। ଗାଧା ବୁଡ଼ା ବି ଗାଧା ବୁଡ଼ା ବି କରବାର୍ ନାଇଁ। ହେଲେ ମୋର୍ କଥା ଏଟା ବି ଟିକେ ଜଣେଇ ଦବୁ। ଯାଉଛୁ। ଆଗ ସେ କହିଲା, ହଉ ଠିକ୍ ଅଛି, ତୁମର କଥା ଆଗ ଜଣେଇବି, ତାରପରେ ମୋର୍ କଥାଟା ଜଣେଇବି। ଜଣେଇବି। ବନ୍ଧକୁ କହିକି ଚାଲିଲା। ଗନାଇ, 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 କିଛି ଦୂର, ତାରପରେ ଦେଖୁନ୍ ଗୋଟେ ଡେମରି ଗଛଟା, ଆଚ୍ଛା। ପୁରା ପାଚିକରି ଲାଲ ଟଟ ଦିଶୁଛେ। ଆଉ ତଳେ ଯେତ୍କି ପଡ଼ିଛି, ଆଚ୍ଛା। ଉପରେ ସେତ୍କି ପାଚିଛି। ଜୋରେ ଜୋର ଡୁମୁର। ଜୋରେ ଜୋର ଡୁମୁର। ହଁ। ହେଟୁ ଇଏ ଭାବୁଛନ୍ କର୍ମୁ, ସେଠି ସିନା ପାଣି ଟିକେ ଖାଇ ନାଇଁ ପାରିଲି। ହଁ। ଏହା ତ ଡୁମୁର ଫଳ ବହୁତ ଅଛି। ପେଟ ପୁରା ଖାଇବି। ପେଟ ପୁରା ଖାଇଦେବି। ଆଉ ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ଚାଲି ଚାଲି, ଚାଲି ଚାଲି ଯିବି। ହଁ। ତ ସିଏ ସେଇଟାକୁ ଧ୍ୟାନ କଲେ ଏବଂ ପହଞ୍ଚି ଗଲେ ଡୁମୁର ଗଛକେ। ତଳେ ପଡ଼ିଥିଲା ଫଳଟାକୁ ଫାଡ଼ି ଦେଖିଲେ। ହେଲେ ଏମାନେ ଭାବୁଛନ୍ ଯେ, ଓହୋ, କେନି କେନି ପାଣି ଟିକେ ନାଇଁ ପାଇବା, ପାଣି ଟିକେ ଯଦି ପାଇଥିଲେ ହେଲେ କୁଣ୍ଢା ଏତେ ଶାନ୍ତି ଖାଇତି, ଆଉ ଧୀରେ ଧୀରେ ଚାଲି ଚାଲି ଯିବେ। ହଁ, ଏଇଟା ଏଇ ତାଙ୍କର ଧ୍ୟାନ ଅଛି। ସେଇ ଧ୍ୟାନରେ ଯାଉଛନ୍, ଯାଉଛନ୍, ଯାହା ହଉ, ଭଗବାନଙ୍କର କୃପାରେ ଗୋଟେ ବିରାଟ ବନ୍ଧଟେ ଦେଖିଛନ୍ତି। ଆଚ୍ଛା। ବନ୍ଧ। ଏଇଠି କର୍ମ ପୁରା ଖୁସି ହେଇଗଲେ। ହସି ପକେଇଛନ୍, ଏଇଠି ଖୁସି ହେଇଯାଇଛନ୍। କହିଲେ ଯେ ଯାହା ବି ହଉ, ଆଉ ହେଟା ତ ଏଡ଼େ ବଡ଼ ବନ୍ଧ, ସେଇଠୁ ଆମେ ପାଣି ଆଣବା, ଆଉ ମୋର୍ କୁଣ୍ଢାକେ ମୁଇଁ ସାନିବି, ଆଉ ଖାଇବି। ତାରପରେ କରମ ରଜା କରମ ରାଣୀକେ ଆଣିଯିବେ। ତ ସେଇଟା ଚିନ୍ତା କରିନେ କର୍ମୁ, ଆଉ ସେମାନେ ବନ୍ଧ କଥା। ହେଲେ ସିଏ ଏଇପରି ଅଞ୍ଜଳା ମାରିକରି ପାଣିଟାକେ ଉଠେଇ ଦେଇଛନ୍ ପିଇବାର୍ ଲାଗି। ଯେତେବେଳେ ଉଠେଇଛନ୍, ସେଇ ସମୟରେ ଆଉ ପୁରା ପୁକରେ ସଲବଲ, ସଲବଲ, ସଲବଲ କରିଛେ ପାଣି। ବନ୍ଧର ପାଣି। ବନ୍ଧର ପାଣି। ତାହେଲେ ବନ୍ଧର ପାଣି ଯେତେବେଳେ ସଲବଲ, ସଲବଲ କଲା, ସେ ଭାବଲା ଯେ ଏଟା ତଳା ପାଣିଟା, ଗାଈ, ଗୋରୁ, ମଣିଷ ସଭିଏ ମାରୁଛନ୍, କାଦ ହେଲା ପରେ ପୁକ୍ ହେଇଗଲା। ନା ଯେ ଅଟେ ପାଣିକେ ଢୁକେ, ଭଲ ପାଣି ପିଇ। ଅଟେ ପାଣିକେ ଢୁକେ ଗଳି ଯାଏ। ବୋଲେ କଣ୍ଟା ଭାଇଆ କି କହୁଛନ୍, ଏ ବାବୁ, ମୋର୍ ତ ସେଇ ଜନମ ହେଲାଠୁ ମୋର୍ ଭାର୍ ଲାଗେ। ଆଉ ଖାନ୍ଦରୁ କେବେ ଗୁଚବାର୍ ନାଇଁ। ଆଉ କେନ୍ତି ତଳା। କରମ ରଜା ଆଉ କରମ ରାଣୀକେ ଆରଦାସ ବା ଏଇ ଆମର ଗୁହାରିକେ ଜଣେଇବାର ଲାଗି। ଜଣେଇବାର ଲାଗି। ତେଣୁ ସେ କଣ୍ଟା ଭାଇଆ କହୁଛନ୍, ଏ ବାବୁ, ଆମେ ତ ଟିକେ ଶୁଣ ରେ ମନ ଲଗେଇ କରି, ଏଟା ବଢିଆ ଗପ। ଆଜି ମୁଇଁ ଆସିଛେଁ, କାଲି ଶିଖବ, ତୁମର ଗାଁରେ ମା ମାନେ ତୁମେ ବି କହିବ। ଆମର ଦୁଇଟା କର୍ମା ଇଏ, ଗୋଟେ କର୍ମାରେ ଆମର ମ୍ୟାଡମ କହନ୍, ଆଉ ଗୋଟେ କର୍ମାରେ ମୁଇଁ କହନ୍। ହଁ, ଠିକ୍ ଅଛି। ତେଣୁ ଟିକେ ଶିଖବାର୍ ଲାଗି ଟିକେ ଚେଷ୍ଟା କର। ତାରପରେ କଣ୍ଟା ଭାରି। ହଁ, କଣ୍ଟା ଭାରି। କଣ୍ଟା ଭାରି। ହେଟୁ, ହଁ, କଣ୍ଟା ଭାରିଆଠି ପାର ହେନେ, ପାର ହେଇକରି କିଛି ଦୂର ଗନେ, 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 ଦେଖୁଛନ୍ ଯେ ବାଲି ଜନ୍ଦା ପୁରା ଏ ମୁଡ଼ିରୁ ସେ ମୁଡ଼ି ପୁରା ଲାଇନ ଲାଗି ଯାଇଛନ୍। ଲାଇନ ଲାଗି ଯାଇଛନ୍। ତ ଏମାନେ ଆଉ ପାଦ ପକେଇବାର ଜାଗା ପାଇବାର ନାଇଁ। ତେଣୁ ଇଏ ଦେଖଲା ଯେ ବାଲିଜନ୍ଦା ଅଛନ୍, ବାଲିଜନ୍ଦା ଦେଖିକି କହୁଛେ, ହାୟ ରେ କରମ କପାଲ। ସେ ବାଲିଜନ୍ଦା କହୁଛନ୍, ଏ ଭାଇ, ଆଉ ତମେ କି କର? ବାନ୍ଧ ହେଇଛି, ମୁଇଁ ଯାଉଛେ ସାତ ସମୁଦ୍ର ଲଙ୍କା ଆର ପାର, କରମ ରଜା, କରମ ରାଣୀକେ ମୋର୍ ଗୁହାରି ଜଣେଇବା। ଯେନ୍ତି ଅବସ୍ଥା କରିଛନ୍, ସେଇପରି ଜାଗାରେ ଦୁଇ ଖଣ୍ଡା ଯାକ ପଡ଼ିଛି। ହେଲେ, ସେଇଟା ଆଗେ ଧରିକରି ସେମାନେ ଅଧିକା ପଡ଼ିଗଲା। ଆଉ କହିଲା ଯେ, ଚାଲ, ଆଉ ମୁଇଁ ତୁମକେ ସାଙ୍ଗରେ ନେଇ ଆସିଛି। ହେଟୁ କରମ ରଜା କରମ ରାଣୀ କହୁଛନ୍, ରେ କରମ, ତୁଇ ଆସ୍ଲୁଟା ଭଲ, ଆଉ ତୋର୍ କଥାରେ ଆମେ ସନ୍ତୋଷ, ତୋର୍ ଘର୍ ଯିମୁ, କିନ୍ତୁ ଆଜି ନୁହେଁ, ଆସନ୍ତା ବର୍ଷ ଭାଦ୍ର ମାସ ଶୁକ୍ଳ ପକ୍ଷ ଏକାଦଶୀ ଦିନ ଆଉ ତୁମେ ମତେ ବନ୍ଧୁ ବାନ୍ଧବକେ ଡାକବ, ଆଉ ଗାଁ ଛୁଆ ପିଲାକେ ନେବ। ଆଉ କିଛି କିଛି। ଦାଲ ଧରେ କିନା କିନା ପାଇଲେ ନି? ଆର୍ କୁଚୁ କୁଚୁ। ଦାଲ ଧରେ କିନା କିନା ପାଇଲେ ନି? ଇଏ ବନିଏ ଧରଇଲାରୁ ଡାଳ। ଶିବୁର ମାସନେ ଧରବ କହିବ, ମୁଇଁ ପଚରେଇବି ଯେ। ଡାଡ଼କାର ମା କେବେ ନାଇଁ ଆନଲୁ। ତମର କଥା ତ କହ ନା। ବେଶୀ କରିଦେଇଛି, ଖାଇ ନେଇ ସାରୁ। ଭାଗେ ପାଇଛି। ଓ, ଚୁମକି ମାନେ ଗାଉଥିଲେ, ନାଇଁ ଗାଇବାର ବୋଲଛି।